ହ୍ୟାଲୋ, ହାଇ, ନମସ୍କାର, welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍? I Hope କି ମା ସମଲେଇ କୃପାରୁ ଆପଣମାନେ ସମସ୍ତେ ଭଲରେ ଥିବେ। ମୁଇଁ ବି ବହୁତ ଭଲରେ ଅଛେଁ। ତ ଚାଲନ୍ ଫିର୍ ଆଇରର୍ ଭିଡ଼ିଓଟାକେ ଷ୍ଟାର୍ଟ କରବା। ଆଉ ଭିଡ଼ିଓଟା ଯଦି ଆପଣମାନଙ୍କୁ ଭଲ ଲାଗବା, please like, comment, share, subscribe କରବାକେ ବିଲକୁଲ ବି ନାଇଁ ଭୁଲବେ। ତ ଏଇଟା ଥିଲା ସଣ୍ଡେର ସକାଲ ସକାଲ ଆକ୍ଚୁଆଲି କହୁଁ ତ। ଆଉ ଯେହେତୁ ସଣ୍ଡେ ଥିସି ନା, ନାସ୍ତା ଟିକେ ଭଲଟା ଟିକେ ବନାବାର ପଡ଼୍ସି। ସଣ୍ଡେ କାଣା ଭାବରେ ସବୁଦିନ ଭଲ୍ ହିଁ ନାସ୍ତା ଆମର ହେସି କହୁଁ ତ। କିଛି ଗୋଟେ ତ ବନାବାର୍କେ ସିଓର ପଡ଼ବା, କାଏଁ କି ମୋରଟା ନାଇଁ ଚଲେ। ସାର୍‌ଙ୍କୁ ସେ ଭାତ ଖାଇଦେସନ୍, ଚଲି ଯାଏସି, ବାକି ମୋର ଲାଗି ବାଧ୍ୟ ହେଇ କରବ, ଆଉ ଏକାର ଲାଗି ତ କରି ନା ହୁଏ, ଯେନ୍ଥି କଲେ ବି ଦୁଇ ଜଣଙ୍କର ଲାଗି ବି କରବ। ତ ଭାବଲି ଚାଲ, ବ୍ରେଡ଼ ଅଛି ବୋଲେ ବ୍ରେଡ଼ ବେଶୀ ଦିନ ହେଇଗଲେ ବି ଭଲ୍ ନାଇଁ ଲାଗେ ନା ଖାଇବାର୍କେ। ସୋ ଫାର୍ଷ୍ଟ ତ ବ୍ରେଡ଼ ଚାରିଟା ଗରମ କରିଦେଲି, ଆଉ ମାନେ ବ୍ରେଡ଼ ଚପ୍ ଟାଇପ୍ର ଏଖା କର୍ମି, ଇତାକେ କାଣା କହେସନ୍ ଯେ ମୁଇଁ ତ ନାଇଁ କହିପାରେ। ଆଉ ବେସନ୍ ଅଲରେଡ଼ି ମୁଇଁ ସିଆଡ଼େ ମାନେ ଗୁଲି କରି ରଖିଦେଇଛେଁ କହୁଁ ତ, ସେଥି ଭେଜିଟେବୁଲ୍ ମାନେ ପକେଇ ଦେଇଛେଁ। ଆମର୍ ବ୍ରେଡ଼ ଚପ୍ ଯେନ୍ତା ତିଆରି ହେସି, ମାନେ ବ୍ରେଡ଼ ଚପ୍ କରିଦେଇଥିଲେ ଭିତରେ, ବାକି ଭାବଲି କି ବେଶୀ ଅଏଲି ଖାନା କେତେ ଖାଇବ କୁହ ତ, ଯେନ୍ଟା କି ଲୋକର୍ ହେଲ୍ଥର ଲାଗି ବି ଭଲ୍ ନୁହେସେ। ବେଲେ ସେଥିର ଲାଗି ଥୋ ନାଇଁ, ମାନେ ନାଇଁ ଛାନେ, ଡାଇରେକ୍ଟ ମାନେ କମ୍ ଅଏଲ୍ରେ ବି ଆରାମସେ ତାୱାରେ ହେଇଯିବା ଭାବଲି। ଆଉ ବ୍ରେଡ଼ ଯଦି ବି ଗରମ କରବ ନା, ତାର୍ ଗୁଣ୍ଡ ଯେନ୍ଥି କରି ବେଲେ ଟିକେ ଟିକେ ପଡ଼ିଯାଇଥିସି। ଆଉ ସେଟା ଯଦି ନାଇଁ ସଫା କରବ କି କ୍ଲିନ୍ ନାଇଁ କରି ନାଇଁ ଧୋଇବ ବେଲେ କିନି, ସେଟା ଯଦି ପୁଡ଼ିଯିବା ବେଲେ ଗଲା, ଫେନ୍ ଟେଷ୍ଟ ତାର୍ ବିଗିଡ଼ି ଯିବା ନା, ଜାଣା ବନାବ ବୋଲସି ନା ମୁଇଁ। ତ ବସ୍ ଏଣ୍ଡ ହେନ୍ତା କଥା ଏ। ଆଉ ଧୁଇ ଧୁଆ କରି ଏଇଟା ମାନେ ତାୱା ଟିକେ ଗରମ କରିଦେଲି, ତାକେ ତାର୍ ଉପରେ ଟିକେ ତେଲ୍ ଦବାର ଅଛି କହୁଁ ତ, କାଏଁ କି ଚକେଲ୍ ଟାଇପ୍ର ବି, ମାନେ ବେସନ ଯେହେତୁ ଦେମି ଚକେଲ୍ ଟାଇପ୍ର ରହବା ନା, ନହେଲେ ଲଟକି ଯିବା ବୋଇଲେ ସେଥିର୍ ଲାଗି। ଆଉ ସକାଲୁ ଯେନ୍ତା କରି ବି ହେଲେ ନାସ୍ତା ତ କରବାର୍ କେ ମତେ ପଡ଼୍ସି, ସେଥିର୍ ଲାଗି ମୁଇଁ ବନାସି। ଗୁଟେ କଥାକେ ବାରମ୍ବାର କହୁଛନ୍ ଫେର୍ ବୋଲଥିବେ ଆପଣମାନେ। ଆଉ ଏଇଟା ନା ବେସିକାଲି ମୁଇଁ ଦିନେ ଭାବଲି କି ସନ୍ଧ୍ୟା ଟାଇମ୍ରେ ବନାମି ବୋଲୁଥିଲି, ମାନେ ଶନିବାର ଦିନ ସନ୍ଧ୍ୟାରେ ବନାମି ବୋଲୁଥିଲି। ବୋଇଲେ ସାର୍ କହିଲେ କି କାଣା ହେନ୍ତା ଗୁଟେ କାଣା ହେଲା ବୋଇଲେ କାଣା ଖାଇଦେନୁ ଗୁଟେ। ବୋଇଲେ ସାର୍ କହିଲେ କି କାଲି ସକାଲୁ ବନାବ, ଥେଇ ଦେଇଥ କହିଲେ। ତ ବସ୍ ଏଥି ମୁଇଁ ଦେଇଥିଲି, ପିଆଜ ଦେଇଥିଲି, ଦେନ୍ ପିଆଜ, ଗାଜର ଆଉ ବୋଧେ ଧନିଆ ପତର, କଞ୍ଚା ମିର୍ଚା ଦେଇଥିଲି, ଦେଖାଯାଉଥିବା ମାନେ ଗ୍ରୀନ୍ ଗ୍ରୀନ୍। ତ ଫାର୍ଷ୍ଟ ତ ବେସନ ଦେଇଦେଲି, ତାପରେ ବ୍ରେଡ଼୍‌କେ ଦେଇଦେଲି। ଆଉ ବ୍ରେଡ଼୍ ଗରମ ନାଇଁ କଲେ ବି ଚଲିଥାଏ, ଗରମ କଲେ ଟିକେ ତାର୍ ଟେଷ୍ଟ ବହୁତ ବଢ଼ିଆ ଆଏସି କହୁଁ ତ, କଞ୍ଚା କଞ୍ଚା ନାଇଁ ଲାଗେ ବୋଲି ଭାବଲି। ଆଉ ତାପରେ ତାର୍ ଉପରେ ଫେନ୍ ଆଉ ଟିକେ ବେସନ ଦେଇଦେଲି। ଆଉ ଏଇଟା ନା ଆକ୍ଚୁଆଲି ସନ୍ଧ୍ୟା ଟାଇମ୍ରେ ବି ଖାଇବାର୍କେ ଭଲ୍ ଲାଗ୍ବା, ହେଲା। ସନ୍ଧ୍ୟା ଟାଇମ୍, ସକାଲୁ ଯେତେବେଲେ ହେଲେ ନାସ୍ତା କଲେ ବି ଭଲ୍ ଲାଗ୍ବା। ଆଉ ଛୁଆମାନଙ୍କର ଟିଫିନ୍ରେ ବି ଦେଲେ ବହୁତ ମାନେ ଭଲ୍ ଏ କହୁଁ ତ, କାହିଁ ଭେଜିଟେବୁଲ୍ ବି ଏଥି ଆପଣମାନେ ଆଡ଼୍ କରିପାରବେ ନା, ସେଥିର ଲାଗି କହୁଛେଁ। ତ ବସ୍ ଆଜିର ସକାଳ ନାସ୍ତା ଏଇଟା ଜଲ୍ଦି ଜଲ୍ଦି ରେଡ଼ି କରବାର୍କେ ପଡ଼ବା। ଆଉ ଜଲ୍ଦି ରେଡ଼ି ବୋଇଲେ କେନ୍ଜି କି ସଣ୍ଡେ ଦିନ ମାନେ ରାନ୍ଧବାର୍ ନାଇଁ ପଡ଼େ, ଫିର୍ ବି କିନି କାଣା ହେସି ନା, ସଣ୍ଡେ ଦିନ ମୁଇଁ ଗଧା ପଧା କରିମି, ଆଉ କଦ୍ରି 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 ଦେବ ବୋଇଲେ ନା ହେନ୍ତି କଦ୍ରି ହେଇଯାଏସି କହୁଁ ତ। ଆଉ ସଣ୍ଡେ ଯେହେତୁ ଟିକେ ଲେଟ୍ରେ ବି ଉଠବାର୍ ପଡ଼୍ସି। ଉଠବାର୍ ପଡ଼୍ସି ବୋଇଲେ କାଣା କହେମି ଦେଖ, ଦୁଇ ଜଣଙ୍କରଟା ସବୁ ବନାବ ବୋଇଲେ କିନି, ତାପରେ ନାଇଁ ଉଠିଥନ୍ ସାର୍, ବୋଇଲେ ଇ ଲୋକ୍ ଏକା ଉଠିକରି କାଁ କରବ? ନିଜର୍ ଲାଗି ଯଦି ନାସ୍ତା ବନେଇ କରି ଖାଇଦେବ ନା, ତାପରେ ଟିକେ ଖାଇଲା ବେଲେ ସେଟା ଥଣ୍ଡା ହେଇଯାଇଥିବା, ହେଲା। ଆଉ ଏକା ଖାଇବାର୍କେ ଭଲ୍ ବି ଟିକେ ନା ଲାଗେ, ଅଭ୍ୟାସ ହେଇଗଲାନ ନା। ବୋଇଲେ ହେଥିର ଲାଗି ଯଦି ଦେଖ, ପ୍ରାୟ ଆମରଟା ହେନ୍ତା ହେସି ଯେ, ଯଦି ମୁଇଁ ଯେନ୍ ଦିନ ଆଘୁ ଉଠିଯିମି କିନି, ନାସ୍ତା ଫାସ୍ତା ଚା ବନେଇ କରି ରେଡ଼ି କରି ରଖିଦେଇଥିମି, ତ ୱେଟ୍ କରସି ମୁଇଁ। ବାକି ବେଶୀ ଭୋକ୍ କଲେ ଥୋଡ଼ି ନା ୱେଟ୍ କରବ କେଁ, ଭୋକେ ତ ରହି ନା ହୁଏ। ତ ମୁଇଁ ଖାଇଦେସି, ଖାଇଦିଅ ବି କହେସନ୍ ତାପରେ ଯେ, ବାକି ଭଲ୍ ନାଇଁ ଲାଗେ ନା, ଏକଲା ଗୁଟେ ଖାଇବାର୍କେ ଭଲ୍ ନାଇଁ ଲାଗେ, ବୋଇଲେ କିନି। ସେଥିର ଲାଗି ମୁଇଁ ଉଠ୍ସି, ତାପରେ ଉଠାସି ତାହାକୁ, ବ୍ରସ୍ ବ୍ରୁସା କରି ସାରମି। ଆଉ ଏଇଟା ନାସ୍ତା ବନାବାର୍କେ ଗଲେ ତାପରେ ଉଠଲେ କିନି, ବ୍ରସ୍ କରୁନ୍ କରୁନ୍ ଏଇଟା ନାସ୍ତା ବି ରେଡ଼ି ହେଇଯାଏସି, ମାନେ ଗରମ ଗରମ ଆରାମସେ ଖାଇ ହେସି କହୁନ୍ ତ। ଆଉ ହେଥିର ଲାଗି ବି କିନି, ମାନେ ଆମର୍ ସଣ୍ଡେରେ ଲେଟ୍କେ ଉଠବାର୍ ଲାଗି ଲେଟ୍ ହେଇଯାଏସି ନାସ୍ତା କରବାର୍। ତାପରେ ବସବ ଘେ, ନାସ୍ତା କରି ସାରୁନ୍ ଗାଧେଇ ତ ଯାଇ ନାଇଁ ପାରବ, ବସବ ଟିକେ ବୋଇଲେ ହେନ୍ତି ହେନ୍ତି ଲେଟ୍ ହେଇଯିବା। ତାପରେ ଫେର୍ ରନ୍ଧା ବଢ଼ା କରବ ସବୁ ପାରିକି। ଆଉ ଯେନ୍ ଦିନ ତ ମାନେ ପଢ଼ା ଥିବା ନା, ସକାଲୁ ଅଧା ସରି ଯାଇଥିସି ବୋଇଲେ ଗାଧି ପାଧି ସାରିଲେ ଫେନ୍ ଅଧା ମୁଇଁ ବନେଇ ଦେସି। ତ ବସ୍ ମୁଇଁ ଚାରିଟା ବ୍ରେଡ଼ ଯେହେତୁ ନେଇଥିଲି, ଦୁଇଥର କରି କରିଦେଲି। ଆଉ ତାପରେ ତାର୍ ସାଙ୍ଗେ ମିଠାର ଚଟନି ବନାବାର୍ କେ ଭାବଲି କହୁନ୍ ତ, ବାକି ମାନେ ଧନିଆ ପତ୍ର ଚଟନିଟା ବନେଇ ଦେଇଥିଲେ ବି ହେଇଥିତା ଯେ, ବାକି ଫେନ୍ ଭାବଲି କି ନାଇଁ, ଚାଲ ଏଥି ମିଠା ଟାଇପ୍ର କିଛି ଖାଇଲେ ଭଲ୍ ଲାଗ୍ବା ବୋଇଲେ ମିଠା କିଛି ଟ୍ରାଏ କର କହିଲେ କହୁନ୍ ତ, ମିଠା ଚଟନି କି କାଣା କହେସନ୍ ଯେ ମୁଇଁ ତ କହି ନି ପାରେ, ବାକି ମୁଇଁ ତ ହେଟା କହେମି। ତ ଫାର୍ଷ୍ଟ ତ ଅଏଲ୍ ଦେଇଦେଲି, ତାପରେ ଦେଇଦେଲି ଭୃସୁଙ୍ଗା ପତର୍ ଟିକେ, ସରି, ତାର୍ ଆଗରୁ ମୁଇଁ ଦେଇଥିଲି, ମାନେ ଆମର୍ ପଞ୍ଚ ଫୁଟନ୍ କହୁଁ ତ, ତାପରେ ମୁସ୍ଙ୍ଗା ପତର୍ ଦେଲି, ଚିନିକେ ଟିକେ କାରାମେଲାଇଜ୍ କରିଦେମି। ତାପରେ ସେ ସାଇଡ଼୍ ଆଡ଼େ ଦେଖାଯାଉଥିବା ଆପଣଙ୍କର ଟମାଟର ସସ୍, ସେଥିପାଇଁ 2 ଚାମଚ ଟମାଟର ସସ୍ ନେଇଛେଁ ମୁଇଁ, ଆଉ ପାଣି ମିକ୍ସ କରିଦେଇଛେଁ କହୁଁ ତ, କେଁ ଯେ କି ମତେ ଟମାଟର ସସ୍‌ର ମିଠାଟା ବନାବାର ଅଛେ। ଆଉ ସେଥି ବି ହେନ୍ତି ବି ନୁନ୍ ତ ଥିସି ସସ୍ ମାନଙ୍କୁ, ଆପଣମାନେ ଜାନିଥିବେ, ବୋଇଲେ ନୁନ୍ ଦେବାର ବି ନାଇଁ ପଡ଼େ। ଆଉ ନୁନ୍‌ର ଏତେ ଆବଶ୍ୟକତା ବି ଥି ନାଇଁନ, କେଁ ଯେ କି ଯେହେତୁ ମିଠା କରବାର ଅଛେ ଏଇଟାକେ। ଚିନି ପୁରା ସେ ଶିରା ଟାଇପ୍‌ର ନାଇଁ ହେଇଯାଏସି କେଁ, ମାନେ କାରାମେଲାଇଜ୍ ଯେହେତୁ କରିଛେଁ ମୁଇଁ, ସେନ୍ତା ହେଇଗଲେ ପୁରା ମାନେ ପାଣି ରୁକିଦେବ ବୋଇଲେ ଟାଣ୍ ହେଇଯିବା ନା। ବାକି କାଣା ହେସି ନା, ଏଟା ଫୁଟି ଗଲା ପରେ ସବୁ ଫେର୍ ମେଲ୍ଟ ହେଇଯାଏସି। ତ ବସ୍, ପାଣି ଯେହେତୁ ମୁଇଁ ଆଡ଼୍ କରିଛେଁ ନା, ସେ ଆମର୍ ସସ୍‌ଟା ତଲେ ରହିଯାଇଛେ ଅଧା, ଯେନ୍ଟା କି ପାଣି ମୁଇଁ ଭଲସେ ନାଇଁ ଗୁଲିନ କହୁଁ ତ, ଖାଲି ଉପରେ ଉପରେ ପାଣି ଦେଇ ଦେଇଥିଲି ନ, ଆଉ ଏଟା ମିକ୍ସ ହେଇଯିବା ନ ବୋଲିକରି, ବୋଇଲେ ହାତ୍ର ଫେନ୍ ଉଙ୍ଲିର ୟୁଜ୍ କରବାର୍‌କେ ପଡ଼ଲା ସେଟା କାଢ଼ବାର ଲାଗି। ତ ଏଇଟା ତ ରେଡ଼ି ହେଇଯିବା। ଆଉ ସେତେବେଲେ ତକ୍ ଯାଉଁ ଇଆଡ଼େ ନାସ୍ତା ସାର୍‌ଙ୍କର୍ ଲାଗି ଫାଷ୍ଟ ତ ବାହାର କରମି। ଆଉ ଯେହେତୁ ଦୁଇଟା ବ୍ରେଡ଼୍ ନେଇଛେଁ, ମଝି କାଟ୍‌ଲା ବେଲେ ତ ଚାରିଟା ହେଇଯିବା। ଆଉ କେତେ ବଢ଼ିଆ ରେଡ଼ି ହେଇଗଲା ଦେଖ। ତ ଚାଲୁନ୍ ଫିର୍ ସକାଲର ନାସ୍ତାଟା ଫିନିଶ୍ କର୍ମା, ଫିର୍ ଗାଧା ପାଧା ବି କରବାର୍ ଅଛେ ତାଲି। ଆଉ ଏଇଟା ସକାଲୁ ଆକ୍ଚୁଆଲି ଗାଧି ଗୁଧା, ସକାଲୁ ତ ନାଇଁ, ନାସ୍ତା କରି ସାରିଲି, ଘଣ୍ଟେ ବସଲି। ଆଉ ସଣ୍ଡେ ଯେହେତୁ ନା, ମୋର୍ ତ ସଫା କରବାର ଅଭ୍ୟାସ ହେଇଯାଇଛେ, ମାନେ ଯେତେବେଲୁ ବି ସ୍କୁଲ ଟାଇମ୍‌ରୁ କହୁନ୍ କି ଷ୍ଟଡି କଲା ଟାଇମ୍‌ରୁ ବି ଆମର୍ ଚାଲିଥିସି ସଣ୍ଡେର ମୋର୍ ମୁଡ଼ା ସଫା କରବ। ତ ବସ୍ ହେନ୍ତା ଅଭ୍ୟାସ ଅଛି, ଆର୍ ମୋର୍ ବି ହେନ୍ତା ହେଇଯାଏସି କହୁନ୍ ତ, ପୁରା ମାନେ ସଣ୍ଡେରେ ହିଁ ସଫା କରସି ମୁଇଁ ପ୍ରାୟ। ବାଇଚାନ୍ସ ଯଦି ବେଶୀ ମୋର୍ ମଇଲାମୁଲି ହେଇଯାଇଥିବା ବେଲେ ବାକି ଦିନ ମାନଙ୍କୁ, ବାକି ନାଇଁ ହେଲେ ସଣ୍ଡେ। ବାକି ଦିନ ମାନଙ୍କୁ ତ ମତେ ବଢ଼ିଆ ଟାଇମ୍ ମିଲତା, ବାକି ମୁଇଁ ସଣ୍ଡେରେ ଏକା ସଫା କରସି। କାଏଁ ଦେଖ, ସାର୍ ପଲେଇ ଗଲେ ଆଉ କିଛି କାମ୍ ନାଇଁ, ତାପରେ ଆରାମସେ ରେଷ୍ଟ, ତାପରେ ଗାଧି ପାଧି କରି ଫେନ୍ ରନ୍ଧା ବଢ଼ା କରମି। ସେଟା ସୁସ୍ତା କଲେ ବି ଚଲବା, କାଏଁ ଯେ କି ଖାଇବାର୍ ତ ହେନ୍ତି ବି ଲେଟ୍ ହେଇଯାଏସି ଆମର୍। ତାକର୍ ଆସବା ଲେଟ୍ ହେଲେ ଖାଇବାର୍ ବି ଲେଟ୍ ହେଇଯାଏସି। ତ ବାକି ଭଲ୍ ନାଇଁ ଲାଗେ ବାକି ଦିନ ମାନଙ୍କୁ ମୁଡ଼ମୁଡ଼ା ସଫା କରବ ବୋଲେ, ସଣ୍ଡେ ଦିନ ଏକା ସଫା କଲେ ମତେ ଭଲ୍ ଲାଗ୍ସି। ତ ମୁଡ଼ମୁଡ଼ା ଟିକେ ସଫା କରିଦେଲି। ଆଉ ଉପରେ ଏଇଟା ବାଲ୍ ଝାଡ଼ବାର୍ ମାନେ କାଣା କହେମି କେଁ, ଦେଖ, ତଲେ ଯଦି ବାଲ୍ ବୁଲି ଝାଡ଼ବ ବୋଲେ ସବୁଆଡ଼େ ବାଲ୍ ଫେନ୍ ଉଡ଼ୁଥିବା, ଭଲ୍ ନାଇଁ ଲାଗେ। ଆଉ ଏଇ କରିଆ ଫେନ୍ ଉଦା ହେଇଯିବା, ଉଦା କରିଆ ଯଦି ରଖିଦେବ ବୋଲେ ବାସ୍ନା ହେଇଯିବା, ବୋଲେ ସେଥିର ଲାଗି ଚାଲ ଇନୁ ବାଲ୍ ବୁଲି ସବୁ ଝାଡ଼ି ଝୁରା ଦେସି ଯେ ଆରାମସେ କରିଆ ବି ଉପରେ ଶୁଖେଇଦେମି ଭାବଲି କହୁନ୍ ତ। ଆଉ କାଣା ହେସି, ମୁଡ଼୍ ସଫା କରିଥିଲେ ନା ଏନ୍ତି ବି ହେୟାରଟା ଯଦି ଝାଡ଼ିଦେବ ବୋଲେ ଜଲ୍ଦି ଶୁଖି ଯାଏସି ନ। ଆଉ ବାଲ୍ ସଫା କଲେ ତ ଏନ୍ତି ବି ଜାନିଛ, ବାଲ୍ଟା ଆରାମସେ ଶୁଖିଯିବା। ମାନେ ଯଦି ଅଏଲି ହେଇଥିବା ବୋଲେ ବାଲ୍ ଟିକେ ନାଇଁ ଶୁଖିପାରେ, ବାକି ଦିନ ମାନଙ୍କୁ ମୁଡ଼େ ଗାଧବ ଯଦି। ଆକ୍ଚୁଆଲି ଆଜି ସଣ୍ଡେ ତ ମୁଡ଼୍ ମୁଡ଼ା ଟିକେ ସଫା କରିଦେଇଛେଁ। ଉପରେ ବାଲ୍ ବୁଲି ଝାଡ଼ିଦେଲି କହୁନ୍ ତ, କେଁ ଯେ ବୋଇଲେ ତଲେ ବାଲ୍ ଝାଡ଼ବ ଯଦି ରୁମ୍‌ରେ ବାଲ୍ ଯଦି ପୋଡ଼ି ପୁଡ଼ା ଯିବା, ପବନ ମାରଲେ ସବୁଆଡ଼େ କିନ୍ଦରୁଥିବା ବୋଇଲେ ଭଲ୍ ନାଇଁ ଲାଗେ ନା। କାଁ କରବ, ଖାଇଲା ତ ବାଇଚାନ୍ସ ପୋଡ଼ି ପୁଡ଼ା କଲେ କେତେବେଲେ ଉଡ଼ି କରି ଆସିକରି। ଆଉ ଆଜି ଯେହେତୁ ରବିବାର ବୋଇଲେ ଟିକେ ଲେଟ୍‌ରେ ଗାଧେଇଦେଲି। ଲେଟ୍‌ରେ ବୋଇଲେ ଗାଧୁ ଗାଧୁ ଲେଟ୍ ହେଇଯାଏସି। ମୁଡ଼୍ ମୁଡ଼ା ଟିକେ ସଫା କରବ ବୋଇଲେ ହେଇଯାଏସି ନ। ତ ଫିଲହାଲ ତ ମାନେ ରନ୍ଧା ବଢ଼ା ନାଇଁ କରବା, ତାହେଲେ ଯାଉଛେଁ ଷ୍ଟାର୍ଟ କରମି। ଗୋଟେ ବଢ଼ିଆ ଜିନିଷଟେ ପାର୍ସଲ୍ ଆସିଛି, ପାର୍ସଲ୍ ଆସିଛି ବୋଇଲେ ଦେଖେଇଦେମି ଯାଉଛେଁ ଆପଣମାନଙ୍କୁ। ଆଉ ନା ଆମର୍ ସାର୍ ଯାଇଛନ୍ କାହିଁ ଯେ ମୁଇଁ ବି ନାଇଁ ଜାନେ, ବୋଧେ ଖେଲି ଯାଇଥିବେ। କାଁ ହେଲେ ଖେଲି ବୋଇଲେ ସଣ୍ଡେ ହେଇଗଲେ ତ ମୌକା ମିଲି ଯାଏସି। ଏଇଟା ଗୋଟେ ଛାଇକେ ଆସିଲା ନା, କାଣା ଗୋଟେ ସ୍ପଟ୍ ବାଗେଇ ଦିଶୁଛି, ବାକି କିଛି ନାଇଁ ହେନ୍ତା। ନର୍ମାଲ୍ ଦେଖିଲେ କିଛି ନାଇଁ ହେନ୍ତା ଜଣା ପଡ଼ି କହୁନ୍ ତ। ବାକି କେତେ କେତେ ବେଲେ ଟିକେ କେନ୍ତା ଗୋଟେ ବାହାରିଲା ଭଳିଆ ଦିଶୁଛି। ପୂଜା ପୂଜି ବି ସାରିଦେଲି, ଆଉ କପଡ଼ା ଟିକେ ନେଇ ଆସେ ଉପରକେ ବୋଇଲେ, କପଡ଼ା ନେଲି ବୋଇଲେ କିନି ଭାବଲି କି ଚାଲ କାଣା କହେସନ୍ ନା, ବୋଇଲେ ବାଲ୍ ବୁଲି ଟିକେ ବି ଇଏ କରିଦେସି ବୋଇଲେ। ଆଉ ନା ନାନୀ ଘର ପାର୍ସଲ ଗୋଟେ ପଠେଇ ଦେଇଛନ୍ କହୁନ୍ ତ, ବୋଇଲେ ଆମର ଦାସ ମ୍ୟାଡ଼ାମ ବରଗଡ଼ର ଇଏ। ଆଉ ଏଥି ନା ବଢ଼ିଆ ମାନେ ବାସ୍ନା ଆଉଛି ଚଟନୀର। ଆଉ ଏଇଟା ତ ଗରମା ଗରମ ଅଛି। ଆଉ ମୁଁ ଗେସ୍ କରୁଛେଁ କି ଏଇଟା କାଣା ହେଇଥିବା ବୋଲିକରି କହୁନ୍ ତ, ଆଲୁ ଚପ୍ ହେଇଥିବା ବୋଲି ଗେସ୍ କରୁଛେଁ। ବାକି ତାର ବାସ୍ନାଟା ସେନ୍ତା ଆଉଛି, ଫ୍ଲେଭର। ଆଉ ରାଇଟ୍ କଥା ବି ସେଇଟା ହିଁ ହେ। ଦେଖୁଛେଁ ଆପଣମାନଙ୍କୁ, ଦେଖ। ଆଉ ଦେଖ, କହୁଥିଲେ ନା, ପୁରା ମାନେ ଆମର ଆଲୁ ଚପ୍ ବୋଲିକରି ବାସ୍ନା ହିଁ ଆଉଥିଲା। ବାସ୍ନାରୁ ମୁଇଁ ଜାନି ପାଇଥିଲି, କାଏଁ ଯେ ଥରେ ପଠେଇ ଦେଇଥିଲି ନାନୀ ଘରେ ବୋଇଲେ ଏନ୍ତା ବାସ୍ନା ଆଉଥିଲା ଏଖା। ଆଉ ଏ ରହେଲା ଆମର ଚଟନି। ଆଉ ଏଇଟା ବି ପଠେଇ ଦେଇଛନ୍ କାଣା କାଣା ଯେ ମୁଇଁ ତ ନାଇଁ ଦେଖବାର୍ ତାଲି। ହଁ, ଏଇଟା ବି ପନିପରିବା, ମାନେ ଏଇଟା ଅଛି ମୂଲା ଆଉ ସେମି ପଠେଇ ଦେଇଛନ୍। ଏଇଟା ବି ଆଜି ସେମି ତରକାରୀ କରମି, ଭଲ୍ ଲାଗ୍ବା। ଫିଲହାଲ ତ ଗାଧି କରି ଯେହେତୁ ଆଇଛେଁ ବୋଇଲେ ଗରମା ଗରମ ଅଛି। ଗରମ ତ ବେଶୀ ନାଇଁ, ମତେ ଗରମ ଖାଇତା ନାଇଁ ଚଲେ, ମାନେ ବେଶୀ ଗରମ ନାଇଁ, ଟିକେ ନର୍ମାଲ ଗରମ ଅଛି। ତ ଫିଲହାଲ ତ ମୁଇଁ ଖାଇମି ଯାଏସି, ସାର୍ ତ ନାଇନ, ସେ ଆସିଲେ ଖାଇବି। ଆଉ ତେତେଲ୍ ଚଟନି ବୋଇଲେ ଟୁକେଲ୍ ମାନଙ୍କର ବହୁତ ପସନ୍ଦ, ଝିଅ ମାନଙ୍କର, ଜାଣିଥିବେ ଆପଣମାନେ। ଆଉ ଏଇଟା ଅଛି, ବରା ବି ଅଛି। ତ ମୁଇଁ ଚାଲନି, ଖାମି ଯାଉଛେଁ ମୁଇଁ ଫାର୍ଷ୍ଟ ପାର୍ଟି। ଆମର୍ ସାର୍ ଆସିଲେ ଖାଉଥିବେ ନ। ସେ କେନ୍ କି ଗାଧି କରି ଆସିଛନ୍, କିଛି ନାଇଁ ଖାଇବା ବୋଇଲେ ପେଟ୍ ଗରମ ହେଇଯିବା। ଆଉ ତେତେଲ୍ ଚଟନିର ବାସ୍ନା ଥି ତ ମୁଇଁ ରହି ନାଇଁ ପାରେ। ମାନେ ଖା ଖା ବାଗିର୍ ଲାଗୁଥିବା, ମାନେ ଟକ୍ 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 ଯେନ୍ତା କରୁଥିସି ନା, ହେନ୍ତା କଥା ଏ। ଆଉ ଗରମା ଗରମ ତେତେଲ୍ ଚଟନି ସାଙ୍ଗେ ଯୋଉ ଫିନିଶ୍ କର୍ମା ଏଟାକେ। ଆଜିର ସ୍ପେସିଆଲ ନାସ୍ତା ପୁରା ହେଇଗଲା ସଣ୍ଡେ ସ୍ପେସିଆଲ। ମାନେ ଭଲ୍ ଲାଗ୍ସି ନା କିଛି ଗୁଟେ ଗରମା ଗରମ। ହୋଟେଲ ଅର୍ଡର ଯେନ୍ତା କଲେ ଡିଫରେଣ୍ଟ ରହେସି, ଆଉ ମାନେ ଘରଟା ଗୁଟେ ଅଲଗା ଲାଗ୍ସି ଯେନ୍ତା କଲେ ବି। ତ ମୁଇଁ ଚାଲନି ଫିର୍ ଖାଇ। ଆଉ ଇଆଡ଼େ ଦେଖ, ପେନ୍ ବସେଇ ଦେଇଛେଁ, ପେନ୍ ଫୁଟୁନ୍ ଫୁଟୁନ୍ ଇଆଡ଼େ ଚାଉଲ୍ ଲଗେଇଦେମି, ଆରୁ ଖାଇସାରଲେ ସବଜି ପତର ବନାବନି କର୍ମା, କାଣା କାଣା ବନାମା ଯେ। ଠିକ୍ ଅଛେ, ସେତେବେଲେ ତ ମୁଇଁ ଟିକେ ଯାଉଛେଁ ଖାଇମି, ପରେ କଥା ଲାଗୁଛେଁ ଟାଇମ୍ ମିଲଲେ। ଆଉ ଏଇଟା ଯେନ୍ଟା ମୁଇଁ ନାଇଁ କହୁଥିଲି କି ନାନୀ ଘରେ ପରିବା ବି ପଠେଇ ଦେଇଛନ୍ ବୋଲିକରି, ସେଟା ପଠେଇ ଦେଇଥିଲେ କହୁନ୍ ତ ମୂଲା ଆଉ ସେମି। ବାକି ଭାବଲି କି ସେମି ତରକାରୀଟା ବନାମି ବୋଲି ଭାବଲି, ବାକି କାଣା ହେଲା ନା, ସେ ଚନା ଶାଗ୍ ଥିଲା ବୋଇଲେ ଚନା ଶାଗ୍ରେ ସେମି ଲଗେଇଦେଲି ବୋଇଲେ କିନି ଫେନ୍ ସେମି ତରକାରୀ ତ ଭଲ୍ ନାଇଁ ଲାଗେ କହିଲେ। ଆଉ ଇଆଡ଼େ ଫେନ୍ ମୁଇଁ କୋବି ସିଝେଇ ଦେଇଥିଲି କହୁନ୍ ତ ତରକାରୀ ବନାବାର୍ ଲାଗି, ବୋଇଲେ ସେଥିର୍ ଲାଗି ଭାବଲି କି ନାଇଁ, ସେମିକେ ଏକା ଭାଜିଦେମି ବୋଇଲେ। ଆର୍ ସେମି ବଢ଼ିଆ ଥିଲା କହୁନ୍ ତ, ମାନେ ଲମ୍ବା ଲମ୍ବା ହେଇକରି ଟିକେ ଚଉଡ଼ା ଥିଲା। ଆଉ ସେମି ଭଜା ବହୁତ ବଢ଼ିଆ ଲାଗ୍ସି ନା, କାହା କାହାକେ ବେଶୀ ଭଲ୍ ଲାଗ୍ସି। ମତେ ତ ସେମି ତରକାରୀ ଅପେକ୍ଷା ନା ସେମି ଭଜା ବହୁତ ବଢ଼ିଆ ଲାଗ୍ସି। ଆଉ ସିଆଡ଼େ ହେଟା ବସେଇ ଦେଇଛେଁ କଡ଼େଇରେ ତରକାରୀର ଲାଗି। ଆଉ ଏ ରହେଲା ଆମର୍ ସେମି, ଆଉ ସେମି, ମୁନଗା ଆଉ ଆଲୁ, ତାର୍ ସାଙ୍ଗେ କୁବି ପାରିକି ସବୁ ସିଝେଇ ଦେଇଥିଲି କହୁନ୍ ତ। ନୋ ଗ୍ୟାସ୍ ୱେଷ୍ଟ ଯେନ୍ଟା କଥା କି ସେଭ୍ କରବାର୍ ଲାଗି ଗ୍ୟାସ୍ର ସେଭ୍ ବି ହେଇଗଲା। ଥର୍ କରି ଥୋଡ଼ି ନା ସିଝଉଥିବ କେଁ, ବୋଇଲେ ଯେନ୍ଟା ଟିକେ ଜଲ୍ଦି ସିଝିଯିବା ସେଟା ପଛେ ପଛେ ଆଡ଼୍ କଲି। ତ ମୁନଗା ଆଲୁ ଫାର୍ଷ୍ଟ ସିଝେଇ ଦେଲି, କି ଭାବଲି କି ମୁନଗା ଆଲୁ ତରକାରୀ ବନାମି ବୋଲିକି, ବାକି ସାର୍ କହିଲେ କି ସଜନା ମୁନଗା ଭଲ୍ ନାଇଁ ଲାଗେ ତରକାରୀ, ନାଇଁ ବନାବ କହିଲେ ବୋଇଲେ ଫେନ୍ କୁବି ଦେଇଦେଲି, କୁବି ଆଲୁ ତରକାରୀ ବନେଇଦେମି, ଆର୍ ସଜନା ମୁନଗା ଯେନ୍ଟା କି ସେଟା ଭାଜିଦେମି ବୋଇଲେ କହୁନ୍ ତ। ଆର୍ ମୁନଗା ଭଜା ତ ବହୁତ ଟେଷ୍ଟ ଲାଗ୍ସି, ଜାଣିଛନ୍ ଆପଣମାନେ, ଦେଶୀ ମୁନଗା ହଉ କି ସଜନା ଛୁଇଁ ହଉ, ସଜନା ମୁନଗା କହୁନ୍ ତ ସେଟା ବି ହଉ, ବୋଇଲେ କିନି। ଏଟା ସବୁ ମସଲା ଦେଇକରି ଭାଜି ଦେଲି କହୁନ୍ ତ, ମାନେ କୌଣସି କର୍ଣ୍ଣଫ୍ଲୋର୍ ନାଇଁ ଦେଇ କି ବେସନ୍ ନାଇଁ ଦେଇ, କିଛି ନାଇଁ ଦେଇ, ମାନେ ଆମର୍ ଦେଶୀ ମସଲା ଯେନ୍ଟା ଦେସନ୍ ହେନ୍ତା ଦେଇଦେଲି। ଆଉ ବେଶୀ ହେଲେ ଯେନ୍ ଜିନିଷ୍ ବି ହେଲେ ଭଲ୍ ନାଇଁ ଲାଗେ ନା, ଦୁଇ ଜଣଙ୍କଟା ତ ଜାଣିଛନ୍ ଆପଣମାନେ, ତ କମ୍ କମ୍ ଭାଜିଦେଲି। ବେଶୀ ହେଇଗଲେ ଅମୁହାଁ ହେଇଯିବା, ହେନ୍ତି ବି ଫିକବାର୍ ପଡ଼୍ସି। ତ ଆଜିର ସବଜି ବସ୍ ଇତ୍କି ନ ଥିଲା। ସିଆଡ଼େ ଶାଗ୍ ତ ଅଲରେଡ଼ି ରାନ୍ଧି ଦେଇଛନ୍, ଦେଖି ପାରୁଥିବେ। ଆଉ ଇଆଡ଼େ ରହେଲା ଆମର୍ ମସଲା କଷିଦେଲି, ତାପରେ ପାଏନ୍ ଦେଇଦେଲି। ଆରୁ ଯେହେତୁ କୁବି ପୁରା ସିଝି ଯାଇଛେ ନା, କୁବି ଖରାପ ମାନେ ବେଶୀ ସିଝିଗଲେ ଫେନ୍ ଭାଙ୍ଗି ଯାଏସି ନା, କୁରକୁଟି ହେଇଯାଏସି, ତରକାରୀ ଟେଷ୍ଟ ନାଇଁ ଲାଗେ ବୋଇଲେ ସେଥିର୍ ଲାଗି କୁବିଟା ପଛେ ଆଡ଼୍ କରିଦେଲି। ଆଉ ଇଆଡ଼େ ମୋର୍ ଭଜା ବି ରେଡ଼ି ହେଇଗଲାନ, ବସ୍ କୁବି ତରକାରୀ ଟିକେ ରେଡ଼ି ହେଇଗଲେ ଆମେ ଖାଇଯିମୁ ନ। ତ ଆଜିର ବ୍ଲଗ୍ଟା ବସ୍ ଇତ୍କି ଥିଲା। ତ ଠିକ୍ ଅଛି, ଇନୁ ରହୁଛେଁ, ଫିର୍ ଦେଖା ହେମା ଫିର୍ ନୂଆ ଗୋଟେ ବ୍ଲଗ୍, ଆଇଦର ନୂଆ ଗୋଟେ ଭିଡ଼ିଓ ସାଙ୍ଗେ। ସେତିକି ବେଲେ ମୋର୍ ସବୁ ରେଡ଼ି ବି ହେଇଗଲା।